ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଶ୍ୱରୀ। ଆପଣ ସମସ୍ତଙ୍କୁ ମୋର ଇ ନୂଆ ବ୍ଲଗ୍ ନେ ସ୍ୱାଗତ କରୁଛେଁ। ଆକ୍ଚୁଆଲି ମତେ ବହୁତ ମେସେଜ ଆସଲା ଯେ ସମ୍ବଲପୁରୀ ଥି କର, ସମ୍ବଲପୁରୀ ଥି କର। ତ ଲାଷ୍ଟ ମୁଇଁ ଡିସାଇଡ୍ କଲି ଯେ ଯେନ୍ତା ହେଲେ ମୁଇଁ ସମ୍ବଲପୁରୀ ଥି ହିଁ କରବି। ଆର୍ ସମ୍ବଲପୁରୀ ଥିରେ ମୋର୍ ମା ତ ବହୁତ ଖୁସି ଯେ ସମ୍ବଲପୁରୀ ଥିରେ ହେବାଲେ ମୋର୍ ମା ତ ପୁରା, ମାନେ କମ୍ଫର୍ଟ ସମ୍ବଲପୁରୀ ଥିରେ। ତ ଆକ୍ଚୁଆଲି ମୁଇଁ ସେଥିର୍ଲାଗି ଟାକିଦେଲି ଯେ ମୋର୍ ଗୁଟେ ପ୍ରୋଗ୍ରାମଟେ ଅଛେ, ଭଲ୍ ପ୍ରୋଗ୍ରାମଟେ, ଡ୍ୟାନ୍ସ ପ୍ରୋଗ୍ରାମ ବାରାଣାସୀରେ। ତ ମୁଇଁ ଇନୁ ଷ୍ଟାର୍ଟ କରବି କହିକିରି ମୁଇଁ ୱେଟ୍ କରିଥିଲି। ଆର୍ ତ ଆମେ ଆଜକା ବାରାଣାସୀ ଯାଉଛୁଁ। ଆମେ ଆଜ୍ ସକାଲୁ ସକାଲୁ ପହଞ୍ଚିଲୁ ମୋର୍ ନାନୀ ଘରକେ ଭୁବନେଶ୍ୱର ନେ। ଆର୍ ଭୁବନେଶ୍ୱର ନୁ ଆମର୍ ଫ୍ଲାଇଟ୍ ଅଛେ ଆଉ ଟିକେ ପରେ। ତ ଆଉ ଗୁଟେ କଥା ଯେ ମୋର୍ ମାତେ ଫାର୍ଷ୍ଟ ଟାଇମ୍ ଫ୍ଲାଇଟ୍ ନେ ବସବେ ଆଉ ଫାର୍ଷ୍ଟ ଟାଇମ୍ ମୋର୍ ସାଙ୍ଗେ ଆଉଟ୍ ଅଫ୍ ଷ୍ଟେସନ୍ ଯାଉଛନ୍ ବୁଲିକେ। ତ ଦେଖୁନ୍ ମୋର୍ ମାତେ ଜଲି ଅଛେ, ଜଲି ଯେନ୍ଟା କି, ହଁ, ଜଲି ବଢ଼ିଆ ବଢ଼ିଆ ଖାନା ବନେଇକିରି ଖାଇକି ଦେଲା। ଏବେକା ଆମେ ବାହାରମୁ ଆଉ ମୁଇଁ ଦେଖାବି କେନା, ଆଉ ବତାବି ବି କେନ୍ତା କେନ୍ତା ବାରାଣାସୀରେ କାଣା କାଣା ଆମେ ଦେଖୁଲୁ, ଆଉ ଆପଣମାନେ ବି ଦେଖିପାରବେ। ଆଉ ଆକ୍ଚୁଆଲି ଏଖେନକା କୋଭିଡର ସିଚୁଏସନ୍ ଟିକେ ଭଲ୍ ନାଇଁ ନ ଥାଏ, ତ ମାସ୍କ ପିନ୍ଧୁନ୍, ସାନିଟାଇଜର ୟୁଜ୍ କରୁନ୍, ଆଉ ସୋସିଆଲ ଡିଷ୍ଟାନ୍ସିଂ ମେଣ୍ଟେନ୍ କରୁନ୍। କାରଣ ଏନ୍ତା ବୁଲା କେନ୍ଦ୍ରା ନାଇଁ କରବା କଥା। ଆମର ଆଗରୁ ପ୍ରୋଗ୍ରାମ ଫିକ୍ସ ଥିଲା, ତ ମନା କରି ନାଇଁ ହୁଏ। ତ ଦେଖିକିରି ସତର୍କ ହେଇକିରି ରହୁନ୍, ହେନ୍ତା ନାଇଁ ଭାବୁନ୍ ଖାମଖାଲି ନାଇଁ ନଉନ୍ କି ନାଇଁ ସବୁ ବନ୍ଦ ହେଇଗଲାନ, ସବୁ ଠିକ୍ ହେଇଗଲାନ, ନାଇଁ ହୁଏ ବୋଲି। ତ ଏବେ ବି କେସ୍ ବଢୁଛେ, ତ ସେଥିଲାଗି ନିଜର ଖ୍ୟାଲ ରଖୁନ୍। ହଁ, ତ ଗାଡ଼ି ଆସିଗଲାନ, ଏଛେନ୍ ଆମେ ବାହାରୁଛୁ। ମାତେ। ଇଟା ଆମେ ବାହାରି ଗଲୁ ନ ତାଇଲ୍, ଆଉ ବେଶୀ ଦୂର ନିନ, ଇ ପାଖଟା ଏନ, ହେଲେ ବି ଆଗରୁ ଟିକେ ପହଞ୍ଚି ଯିବାଟା। ଆଉ ମାତେ ବଇଛନ୍, ଆଉ ବିକି ଭାଇ ଆମକୁ ଛାଡ଼ି ନଉଛନ୍। ଯଦି ଆପଣମାନେ ଫ୍ଲାଇଟ୍ ନେ ଯିବାର୍ ଲାଗି ଚାହୁଁଛନ୍ ତ ଭୁବନେଶ୍ୱର ନୁ ଫ୍ଲାଇଟ୍ ଅଛେ, ଆଉ ଝାରସୁଗୁଡ଼ା ନୁ ବି ଫ୍ଲାଇଟ୍ ଯାଉଛେ। କିନ୍ତୁ ଆମର୍ ଗୁଟେ ଡାନ୍ସର କିଛି ଅର୍ଣ୍ଣାମେଣ୍ଟସ୍ ଆଉ ଡ୍ରେସ୍ ରହିଯାଇଥିଲା, ସେଥିର୍ଲାଗି ଭୁବନେଶ୍ୱର ଦେଇକି ଯାଉଛୁଁ, ସେଟା ନେଇକିରି ଯିବାର ଥିଲା ବୋଲି। ଇନେ ଆମେ ଲାଇନ୍‌ରେ ଲାଗିଛୁ ନିଜର ଆଇଡି ପ୍ରୁଫ୍ ଦେଖେଇକିରି ଏୟାରପୋର୍ଟ ଭିତରକେ ଢୁକବାର୍ ଲାଗି। ଦେନ୍ ଇନେ ଆମର ଲଗେଜ୍ ମାନେ ସବୁ ସ୍କାନ୍ ହେଇକିରି ଲକ୍ ହେଲା, ଆଉ ତାରପରେ ଆମେ ଆମର ବୋର୍ଡିଂ ପାସ୍ ଆନିକିରି ଇ ଜାଗାନେ ବୋର୍ଡିଂ ପାସ୍‌ର କାଉଣ୍ଟର ଅଛେ, ସବୁ ଏୟାରଲାଇନ୍ସର ଥିସି। ବୋର୍ଡିଂ ପାସ୍ ମିଲଲା ପରେ ଫେର୍ ଆଉଥରେ ସିକ୍ୟୁରିଟି ଚେକ୍ କରିକିରି ଭିତରକେ ଏଣ୍ଟ୍ରି କଲୁ। ଇଟା ଆମେ ଏଖେନ୍ ୱେଟ୍ କରିଛୁଁ, ବସିଛୁଁ। ମାତେକେ ଟିକେ ଦେଖେଇଦେଲି ଚାରିଆଡ଼େ ବୁଲିକି। ଆକ୍ଚୁଆଲି ଆଜକାଲ ସମସ୍ତେ ଫ୍ଲାଇଟ୍ ନେ ଯାଉଛନ୍, ତ ସମସ୍ତଙ୍କୁ କେନ୍ତା ତାର ପ୍ରୋସେସିଂ ଜଣା ଅଛେ। ଫିର୍ ଭି ମୁଇଁ ଟିକେ ବତେଇ ଦଉଛେଁ, କାରଣ ମୋର୍ ମାତେ ଫାର୍ଷ୍ଟ ଟାଇମ୍ ଆଇଲା ବେଲେ ସେ କେନ୍ତା କନଫ୍ୟୁଜ୍ ହେଲେ, ସେଥିର୍ଲାଗି ମୁଇଁ ଟିକେ ବତେଇ ଦିଏଁ କହିଲି। ମାତେ, କେନ୍ତା ଲାଗୁଛେ ଆପଣଙ୍କୁ? ବହୁତ ବଢ଼ିଆ ଲାଗୁଛେ ଏକଦମ୍। ପହିଲା ଏଇଟା ଆସିଛେଁ ମୋର୍ ବେଟା ସାଙ୍ଗେ। ଆଉ କହି ବାରାଣାସୀ ବୁଲମୁ ଯେ ଦେଖାମୁ। ହଁ, ମୋର୍ ବେଟା ସାଙ୍ଗେ ଆସିଛେ ମୁଇଁ ଏଇଟା ପହିଲା। ଆଉ ବାରାଣାସୀ ବୁଲମୁ, ଦେଖାମୁ ତୁମକେ। ମାସ୍କ ପିନ୍ଧୁଥନ୍, ଏଇଟା ମୁଇଁ କହବାର୍ ଲାଗି ମାସ୍କ, ମାସ୍କ ଖୁଲବାର୍ କଥା ନାଇଁ ପୁରା। Good afternoon, ladies and gentlemen. May I have your kind attention, please? This is the last and final boarding call. I repeat, this is the last and final boarding call. All guests traveling by Asia flight I5319 to Pune. ଏନ୍ତା ଫ୍ଲାଇ ବ୍ରିଜ୍ ରେ ବି ଚାଲି ଚାଲି ଯାଏସନ୍, ନହେଲେ ତାଙ୍କର୍ ବସ୍ ଥିସି, ବସ୍ ନେଇକି ଫ୍ଲାଇଟ୍ ପାଖେ ଛାଡ଼ସି। ତ ଆମେ ଏନ୍ତା ନିଜର ସିଟ୍ ନମ୍ବର ଦେଖିକିରି ସିଟ୍ ନେ ବସିଗଲୁ, ସିଟ୍ ବେଲ୍ଟ ବାନ୍ଧିକିରି ଏବେ ଫ୍ଲାଏ କରବା ଫ୍ଲାଇଟ୍। ଇଟା ବାରାଣାସୀ ଏୟାରପୋର୍ଟ ପହଞ୍ଚି ଗଲୁ। କେତେ ସୁନ୍ଦର ଦେଖୁନ୍, ମଲ୍ ଲେଖେ ସଜେଇଛନ୍, ଯେନ୍ତା ଡ୍ରେସ୍ ଷ୍ଟୋର୍ ଲେଖେ। ଆମର୍ ଲଗେଜ୍ ଫେର୍ ଆନବାର୍ ଅଛେ। ବନାରସର ବନାରସୀ ଶାଢ଼ୀ ସିଲ୍କ ବହୁତ ଫେମସ୍ ଏ, ସେଥିର୍ଲାଗି ଦେଖୁନ୍ କେନ୍ତା ଏୟାରପୋର୍ଟ ନେ ବି ଏନ୍ତା ସଜେଇଛନ୍। ଆଉ ଆମର୍ ଲଗେଜ୍ ଆନବାର୍ ଅଛେ, ତ ଯାଉଛୁଁ ଇଟା ଲଗେଜ୍ ଆନିକିରି ଫେର୍ ଜଲ୍ଦି ବାହାରଲେ ଯାଇକିରି। ଇଟା ରୁମ୍‌କେ ପହଞ୍ଚି ଗଲୁ। ଛୋଟ ଅଛେ, ବଟ୍ ଚଲବା, ବାହାରେ ଟିକେ ଆଡ଼ଜଷ୍ଟ କରିଦେବାର କଥା ଆଉ। ଏ ବାବୁ, ପୁରା ମାସ୍କ ପିନ୍ଧି ପିନ୍ଧି ପୁରା ହେତେ ବେଲୁ ପିନ୍ଧିଛୁ ମା। ଯାଉ, ଏବେ ଟିକେ ଫ୍ରେଶ୍ ହେଇଯିମୁ। ଇଟା ଆକ୍ଚୁଆଲି ମୋର୍ ମାତେ ବେଡସିଟ୍ ଧରିକି ନିଜେ ଆଇଥିଲେ ଘରୁ, କାରଣ କୋଭିଡ ଟାଇମ୍, ନିଜର ବେଡସିଟ୍, ନିଜର ତକିଆ ଖୋଲ ସବୁ ବୁହିକି ଆନିଥାନ୍, ତ ଲଗଉଛନ୍ ଏଟା। ଏଖେନା ମୁଇଁ ରେଷ୍ଟ କରବି, କାରଣ ବହୁତ ଟାୟାର୍ଡ ଲାଗୁଛେ। ଆଉ କାଲିକା ଟିକେ ପ୍ରାକ୍ଟିସ କଲେ ଫେର୍ ପ୍ରୋଗ୍ରାମ ଅଛେ, ତ ରେଡି ହେବାର ଅଛେ। ତ ଯଦି ଆପଣମାନେ ଆମର ଇ ୟୁଟ୍ୟୁବ୍ ଚ୍ୟାନେଲ୍ ନେ ନୂଆ ଅଛନ୍ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍ କେ ଜରୁର ପ୍ରେସ୍ କରୁନ୍, ତାକି ଆମର ଯେତ୍କି ନୂଆ ଭିଡ଼ିଓ ଆସବା ଆପଣମାନଙ୍କର ପାଖକେ ଫାଷ୍ଟ ପହଞ୍ଚି ଯିବା ତାର ନୋଟିଫିକେସନ୍। ତ ହେନ୍ତା ଆପଣମାନେ ଆମକୁ ଭଲ ପାଇବାର ଦଉନ୍, ଆଶୀର୍ବାଦ କରୁନ୍। ଜୟ ମା ସମଲେଶ୍ୱରୀ, ଜୁହାର।